ତ ନମସ୍କାର ଫ୍ରେଣ୍ଡସ୍, ମୁଇଁ ହଉଛେଁ ତମର୍ ମାନଙ୍କର ଭୁଲେଶ୍ୱର ଏମଜେ। ତ ଆଜି ଆସିଛୁ ଆମେ ଝିକି ଡୁଙ୍ଗରି ଗାଁ। ତ ଆମର୍ ଗାଁକେ ଯାଇଥିଲେ ଆମକୁ ଡାକବା ଲାଗି, ତ ଆମେ ଆସ୍ନୁ। ଆଉ ଚାଲ ଦେଖାମା କେନ ସାପ୍ ଅଛେ ଯେ। ଦେଖ ନ। ତଲେ, ତଲେ, କେଡ଼େ ଅଛେ ଖାଲି ତମେ ଦେଖ। କେଡ଼େ ଅଛେ ଖାଲି ଦେଖ ତମେ, ବଡ଼ଟା ହେ। ତ ଦେଖିପାରୁଥିବ, ଗୋଟେ ବିନ ଅଛେ, ସେ ଭିତରେ ନେ ସାପଟା ଅଛେ କହୁଛନ୍। ଇଟା ରଙ୍ଗରଙ୍ଗା ଥିଲା। ଜାନଲ କି? ଇଟା ଆମର ଦଦା ଗୋଟେ ଭାଗୁଥିଲା। ତ ଦେଖୁଁ କାଁ ସାପ ଅଛେ ଭିତରେ। ତ ଏଟାକେ ଏଛେନ୍ କୁଡ଼ବାର୍ ଲାଗି ଲାଗବା। ଦେଖ, ଦେଖିକରି। ଭାଗ, ଭାଗ, ଆରୁ କେଡ଼େ ଅଛେ ଖାଲି। ତଲେ ଅଛେ ନା। ତ କୁଡ଼ି ସାରଲେ ଦେଖାମା କାଁ ସାପ ଅଛେ ଯେ। ମୁଇଁ ବି ଭଲ୍ କରି ନାଇଁ ଦେଖବାର୍ ତାଲି। ଇଏ ଆମର ବାବୁ ଘରକେ ନିଏ କରି ଯିବ। ମଶାନି ମାନେ। 2 ଘଣ୍ଟା ପ୍ଲସ୍ ହେଲା ନା, ଅଟକି ଏନ୍ତା କରି ଦେଖା ହଉଛେ। ଏ ଚାଚା, ଏ ଚାଚା। ବାଃ, କେତେ ତୁଡ଼େ ଶିଖରଉଛେ ଖାଲି। କେତେ ରେସ୍ତି ଶିଖରଉଛେ। କେତେ ସ୍ପିଡଲି। ତ ଫାଇନାଲି ମୁଇଁ ସାପକେ ଦେଖି ପାରିଲି ନ। ତ ତମମାନେ ବି ଦେଖି ପାରୁଥିବ, ଇଟା ହଉଛେ ଗୁଟେ କୋବ୍ରା ସ୍ନେକ୍ ଏ। କିନ୍ତୁ ବାହାରକେ ବାହାରଲେ ଜାଣି ହେବା ଭଲ ଭାବରେ। ତ ଟ୍ରାଏ କର୍ମା ବାହାରକେ ବହରାବା ଲାଗି। ଦେଖ। ଧର, ହଁ। ଏନ ନି, ଉଠ, ଉଠ। ସ୍ନେକ୍ଟା ତ ବହୁତ ବିଗ୍ ସାଇଜ୍ ଅଛି। ତ କୋସିସ୍ କରୁଁ ବାହାରକେ ବହରାବା ଲାଗି। ମୁଡ଼ି, ମୁଡ଼ି ବାହାର କଲା। ଆରେ ବାହାରି ଦେଲା। ଏ ବୁଆ, ଏ ବୁଆ ଗୋ। ଏ ମା, ହର ହର ମହାଦେବ କି ବୋଲେ, ହଁ। ଏ ଭାଇ, ଦେଖି ଆଗ, ଦେଖୁଛୁ ତ? ଏ, କାଁ ଅଛି ରେ? ଏ, ଫୋନ୍ ଫୋନ୍ କର ନି ରେ। ଦେଖିପାରୁଥିବ ଫ୍ରେଣ୍ଡସ୍, ଭାରତର ସବସେ ବିଷାକ୍ତ ସାପ ହଉଛେ ଇଣ୍ଡିଆନ୍ ସ୍ପେକ୍ଟିକାଲ କୋବ୍ରା, ଯେନ୍ଟା କି ଆମର ଆଡ଼େ ଗଖରା ନାଙ୍ଗ କହେମୁ ଫ୍ରେଣ୍ଡସ୍। ଦେଖିପାରୁଥିବ କେଡ଼େ ବିଗ୍ ସାଇଜ୍ ଅଛି। ଭାରତର ସବୁଠାରୁ ଜେହେରିଲା ସାପ ହଉଛେ କୋବ୍ରା ସାପ ଫ୍ରେଣ୍ଡସ୍। ଦେଖିପାରୁଥିବ କେଡ଼େ ବିଗ୍ ସାଇଜ୍ ଅଛି। ଦେଖ, ବାଇଟ୍ କରବା ଲାଗି କୋସିସ୍ ଉପରେ କୋସିସ୍। ତ ଫ୍ରେଣ୍ଡସ୍, କାହାକେ ଯଦି ଚାବି ଦେବା ବେଲେ 30ରୁ 40 ମିନିଟ୍ ସମୟ ନେବା। ଜଲ୍ଦିରୁ ଜଲ୍ଦି, ଯେତେ ଜଲ୍ଦି ହଉଛେ ହସ୍ପିଟାଲ ପହଞ୍ଚବା ଲାଗି କୋସିସ୍ କରବ। ଆଉ ଇଟାର ତି ନ୍ୟୁରୋଟକ୍ସିନ୍ ଜେହେର୍ ଥିସି ଫ୍ରେଣ୍ଡସ୍। କାହାକେ ଚାବିଛେ ବେଲେ ତ 15 ମିନିଟ୍ ପରେ ଫ୍ରେଣ୍ଡସ୍, ଚାବଲା ଜାଗା ତି କିଛି ତ ହେଇନି, ଖାଲି ଦୁଇଟା ଦାଁତର ଚିହ୍ନ ଆସବା। ଆଉ 10ରୁ 15 ମିନିଟ୍ ପରେ ପେଟ୍ ତି ଦର୍ଦ, ପେଟ୍ ମୁଡ଼ଲା ଲେଖେ ଲାଗ୍ବା। ଆଉ ସଁକ୍ ନେ ହଉଛେ ଟୋଟା ତି ଖରଖରାଲା ଟାଇପ୍ର ଲାଗ୍ବା। 20 ମିନିଟ୍ରୁ 30 ମିନିଟ୍ ଟାଇମ୍ ହେଇଗଲା ବେଲେ ଫ୍ରେଣ୍ଡସ୍, ତ ମୁଡ୍ ଚକ୍କର ଆସ୍ଲା ଭଳିଆ ଲାଗ୍ବା। ତ ହେଥିର୍ଲାଗି ଯେତେ ଜଲ୍ଦିରୁ ଜଲ୍ଦି ହେବା ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲ ପହଞ୍ଚାବାର୍ ଲାଗି କୋସିସ୍ କରବ 30ରୁ 40 ମିନିଟ୍ ଭିତରେ। ଯଦି ପହଞ୍ଚି ପାରଲ ତ ଜାନ୍ ବଚି ପାରବା, ନାଇଁ ହେଲେ ମରବାରଟା ପକ୍କା ଏ ଫ୍ରେଣ୍ଡସ୍। ତ ଦେଖିପାରୁଥିବ। ତ ଫ୍ରେଣ୍ଡସ୍, ଇଟାକେ ଦୁସରା ଦୁସରା ଜାଗା ତି ଦୁସରା ଦୁସରା ନାମ ତି କୁହାଯାଏସି। କେନ୍ ଜାଗା ତି ଗିହମନ ବି କୁହାଯାଏସି, ଖଟାର ବି କୁହାଯାଏସି, ଆଉ କେତେ କେତେ ଜାଗା ତି ପଲଟୁ ନାମରେ ବି ଜାନା ଯାଏସି, ଖରିସ୍, ବହୁତ ଜାଗାରେ ବହୁତ ନାଁ କହେସନ୍ ଫ୍ରେଣ୍ଡସ୍ ଇଟା। ଆମର ଏରିଆ ଇଟାକେ ଗହରା ନାଙ୍ଗ ବୋଲିକରି କହେସନ୍। ତ ଫ୍ରେଣ୍ଡସ୍, ଇଟା କମ୍ ସେ କମ୍ ବି 4ରୁ 5 ବର୍ଷ ହେଇଥିବାନ, ବହୁତ ବିଗ୍ ସାଇଜ୍ ଅଛେ। ତ ଚାଲୁନ୍, ଇଟାକେ ପ୍ୟାକ୍ କରବାର୍ ଲାଗି କୋସିସ୍ କର୍ମା। ଦେଖିପାରୁଥିବ ଫ୍ରେଣ୍ଡସ୍। ତ ଇଟାକେ ମେହସୁସ୍ ହେଇ ସାରଲାନ କି ତାର୍ ସାମ୍ନା ଥି ଗୁଟେ ଖାତ୍ରା ମେହସୁସ୍ ଅଛେ ବୋଲିକରି, କିନ୍ତୁ ଜୀବଟା ଜାଣି ପାରବାର୍ ତ ମତେ ବଚାବାର୍ ଲାଗି ଆସିଛନ୍ ବୋଲିକରି। ତ ଚାଲୁନ୍ ଆଗକେ ଦେଖୁନ୍, ସାପକେ ପ୍ୟାକ୍ କରବାର୍ ଲାଗି କୋସିସ୍ କର୍ମା। ଫ୍ରେଣ୍ଡସ୍, ଯେତେବେଲେ ତାର୍ ପାଖକେ ଗଲି ମୁଇଁ, ସେତେବେଲେ ମତେ ଏକା ଟାର୍ଗେଟ୍ ରଖିଛେ। ଏତେ ଟେନସନ୍ ନେଇଥିବ ଭାବ ସାପଟା। ତ ସବକେ ମାନକେ ମୋର୍ ଅନୁରୋଧ ହେ, ସାପ ଦେଖିଲେ କେନ ମାରାମାରି ନାଇଁ କରବର୍। ଆଖେ ପାଖେ ଯିଏ ବି ରେସ୍କ୍ୟୁ କରୁଥିବା ତାକେ ଫୋନ୍ କରବ ଆରୁ ସାପ ଧରବା ଲାଗି ତାକେ କହେବ, ଆସିକରି ଧରିକରି ନେବା। ତ ଚାଲୁନ୍, ଏଟା ପ୍ୟାକ୍ କରବା ଲାଗି ଆମେ କୋସିସ୍ କର୍ମା। ଲେଞ୍ଜକେ ଧରବା ଲାଗି ଫ୍ରେଣ୍ଡସ୍ ଚାନ୍ସ ହିଁ ନାଇଁ ଦେବା, ବାଇଟ୍ ଉପରେ ବାଇଟ୍ କରୁଛି। ରଙ୍ଗ, ରଙ୍ଗ, ରଙ୍ଗ ଉଠା, ଜଲଦି ଆ। ବସ୍ତା ଭିତରକେ ପଶାବା ଲାଗି କେତେ କୋସିସ୍ କଲି ଫ୍ରେଣ୍ଡସ୍, ତ ସେ ବସ୍ତା ଭିତରକେ ଯିବା ଲାଗି ହିଁ ରାଜି ନାଇଁନ। ତ ଫାଇନାଲି ମତେ ତାର୍ ମୁଡ଼ି ଥି ଷ୍ଟିକ୍‌କେ ଦବେଇ କରି ଧରବାକେ ପଡ଼ଲା। ସରି ଫ୍ରେଣ୍ଡସ୍। ଦେଖି ପାରୁଥିବେ ଫ୍ରେଣ୍ଡସ୍, ସ୍ନେକ୍‌ଟା କମ୍ ସେ କମ୍ ବି 4.5 ଫିଟ୍, ମିନିମମ୍ 4.5 ଫିଟ୍ ଅଛି। ଦେଖି ପାରୁଥିବେ ଫ୍ରେଣ୍ଡସ୍, ଏ ଯଦି କାହାକେ ବାଇଟ୍ କରବା, ମିନିମମ୍ ବି 25 ମିଲିଗ୍ରାମରୁ 20 ମିଲିଗ୍ରାମ ଜେହେର୍ ଛଡ଼ବା। ତ ଚାଲୁନ୍, ସରି ଫ୍ରେଣ୍ଡସ୍, ପ୍ୟାକ୍ କରବାର ଭିଡ଼ିଓ ଦେଖେଇ ନି ପାରି, ତ ଇହାଦେ ଆମେ ରିଲିଜ୍ ଟାଇମ୍‌ର ଭିଡ଼ିଓ ଦେଖାମା। ଦେଖିପାରୁଥିବେ ଫ୍ରେଣ୍ଡସ୍, ରିଲିଜ୍ କରା ପରେ ବି ଏତେ ଗୁସ୍ସାଥି ନାଇଁ ଥିବା କି ରିଲିଜ୍ କଲା ପରେ ବି ତଲେ ପଡ଼ି ସାରିଲାନ, ଫିର୍ ବି ସେ ଯିବାର ଲାଗି ରାଜି ନାଇନ। ଦେଖିପାରୁଥିବେ କେନ୍ତା ରାଗିରେ କେନ୍ତା ଫେଙ୍ଗ ତୁଲି କରି କେନ୍ତା କରୁଛେ। ତ ଜୟ ହିନ୍ଦ, ଜୟ ଭାରତ ଫ୍ରେଣ୍ଡସ୍, ମିଲମା ଗୁଟେ ନେକ୍ସଟ ଭିଡ଼ିଓରେ। ତ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରିଦେବ ଚ୍ୟାନେଲଟାକେ, ତ ନ୍ୟୁ ନ୍ୟୁ ଭିଡ଼ିଓ ଯାଉଥିବା ତୁମର ପାଖକୁ। ବାଏ ବାଏ ଫ୍ରେଣ୍ଡସ୍, ଜୟ ହିନ୍ଦ, ଜୟ ଭାରତ।